ଆଉ କାଣା କହେମି, ମୋର୍ ବହେନ୍ ଏ, ଶାଲୀ ଭେନେଇର ପ୍ୟାର୍ ତ ଜାନିଛ, ଶାଲୀ ଭେନେଇର ପ୍ୟାର୍ ଥି ମୋର୍ ବହେନ୍ ଫସିଗଲା। ହାଏ ଫ୍ରେଣ୍ଡ, ଜୟ ମା ସମଲେଇ। ତୁମେ ମାନେ କେନ୍ତା ଅଛ? ମୁଇଁ ଫିର୍ ଭଲ୍ ଅଛେଁ। ଆଉ ଆଜିର ବ୍ଲଗ୍ ମୁଇଁ ନାଇଁ ଦେବାର୍ କେ ଚାହୁଁଥିଲି, ତଥାପି ଦଉଛେଁ। ଆଉ ଲାଷ୍ଟ କେ ଜାନବ କାଁ ଯେ ନାଇଁ ଦେବାର୍ କେ ଚାହୁଁଥିଲି ଆଉ ଦେଲି ଇଟା। ଆଉ ଏନ୍ତା ବି ମୋର୍ ଜିନ୍ଦଗି ନୁ ଘଟବା ବୋଲି ମୁଇଁ ନାଇଁ ଜାନି। ପ୍ରୀତିର୍ ବାପା ନୁ, ତାମାନେ ମୋର୍ ନିଜର୍ ବହେନ୍ଟା ପୁରା ତାହାକୁ ନାଇଁ ଦେଖଲେ ରହି ନାଇଁ ପାରବାର୍ ବେଲେ ଟିକେ ଜେଲସ୍ ଲେଖେ ହେଇଯାଇଛେଁ। ଆଉ ଖୁସ୍ରେ ଭିଡିଓ କାଏଁ ଯେ ବନଉଛେଁ, ମୋର୍ ଚେହେରା ହିଁ ଏନ୍ତା ଏ, ମୁଇଁ ହେତ୍କି ଦୁଃଖରେ ରହି ନାଇଁ ପାରେ। ଆଉ କାଣା କହେମି, ମୋର୍ ବହେନ୍ ଏ, ଶାଲୀ ଭେନେଇର ପ୍ୟାର୍ ତ ଜାନିଛ, ଶାଲୀ ଭେନେଇର ପ୍ୟାର୍ ଥି ମୋର୍ ବହେନ୍ ଫସିଗଲା। ମାରବେ ଯେ ମୁଇଁ ଛାଡ଼ମି? ମୋର୍ ବହେନ୍ କେ ଦେଖେଇଦେମି ଲାଷ୍ଟରେ। ଚାଲ, ଏଣ୍ଡ ଯାକେ ଦେଖ କେନ୍ଟା ଏ ଯେ। ହେନ୍ତେ ତ ତାର୍ ସାଙ୍ଗେ ଫଟୋ ନାଇଁ ଛାଡ଼ି, ନାଇଁ ତ ଆଉ ଫେର୍ ଭିଡିଓ ଥି ଫେର୍ ନାଇଁ ଆସି, ଆଇଥିତା ବେଲେ ଦେଖତ। ଆଉ ସେ ହେଲେ ତାର୍ ଭେନେଇ କେ ନାଇଁ ଦେଖଲେ ନାଇଁ ଚଲେ ନା ନିନି। ତାପନେ ମୋବାଇଲ ମାଗୁଛେ ଏଛେନ୍ ବେଲେ ତାକର୍ ମୋବାଇଲ ଥିତା ବେଲେ ଦେଇଥିତି, ତାକର୍ ମୋବାଇଲ ତ କୀର୍ତ୍ତି କେ ଦେଇଛନ୍, ବେଲେ ମୋର୍ ବହେନ୍ କେ ଦେଇଛନ୍। ଆଉ ମୋର୍ ବହେନ୍ ଏଛେନ୍ ମୋବାଇଲ ଧରଲାନ ବେଲେ ଆଉ କାଣା ବାକି ରହେଲା? ମୁଇଁ ଯେ ତାକର୍ ଫ୍ୟାନ୍ ଏ, ତାକର୍ ଶାଲୀ ଏ ବୋଲିକରି ଭାବୁଛେଁ, ହେଲେ ଦେଖଲା ବେଲକେ ମୋର୍ ଜିନ୍ଦଗିଟା ଇଟା ବରବାଦ କରବାର୍ କେ ଦୁଇଟା ଚାହୁଁଛନ୍ ଭେଲ୍। ଆଉ ଯଦି ଭିଡିଓରେ କାଣା କହିଦେଇଥିମି, ଲାଷ୍ଟରେ ଦେଖବ କାଣା ଏ ଯେ, କେନ୍ ମୋର୍ ବହେନ୍ ଏ, କାଣା ଏ। ଯଦି ଭୁଲ୍ କହିଦେଇଥିମି ବେଲେ ମାଫ୍ କରବ। କୀର୍ତ୍ତି କେ ମୁଇଁ କାଁ କହେସି? କୀର୍ତ୍ତି କେ କାଁ କହେସି? ବହେନ୍। ହଁ, ବେଲେ ତୁଇ କାଁ କହେସୁ? ମା। ହଁ, କୀର୍ତ୍ତି ମା। ଛୁଆମାନେ ହେଲେ ଜାନିଛନ୍ କୀର୍ତ୍ତି କେ ମା କହେସନ୍। ମାଉସୀ। ମତେ କାଁ କହେ? ତତେ ନିନି ନାଇଁ କହେ କେଁ, ତୁଇ ମା କହେସୁ ବେଲେ। ପ୍ରୀତିର୍ ବାପା ସାଙ୍ଗେ ତ ଧୁରକୁଟ ଝଗଡ଼ା ଲାଗି ଯାଇଛୁ ହେଥିର୍ ଲାଗି ନ। ପ୍ରୀତି ନିନି ହେଲେ ମନ୍ ଦୁଃଖରେ ଅଛେ, ଚାଲ ଦେଖେଇଦେମି। ପ୍ରୀତିର୍ ବାପାର୍ ଦେଖଲ ନ୍ୟୁ ୱାଇଫ ବେଲେ କିନି, ହେଥିର୍ ଖୁସିରେ ମୁଇଁ ଚାଲ ରାନ୍ଧମି ଦାଏଲ୍, କୀର୍ତ୍ତିର ଫେଭରେଟ୍। ଯଦି ଥିବା ଆମର୍ ରାନ୍ଧବାର୍ ଯାଇକରି ବେଲେ ଖାଇକରି ଫିର୍ ଯିବା। ଦାଏଲ୍ ଆଉ ମାଂସ ଭାଜ୍ମା, ଚାଲ ସୁଖା ଭଜା କର୍ମା। ଚାଲ ଦେଖଉଛେଁ ତମକୁ ଖୁସ୍ରେ, ମୋର୍ ବହେନ୍ ଏ ନା, ଛୋଟିଆ ବହେନ୍। ମା ଘରେ ଥିଲେ ହେଇଟା ଦୁଃଖ ଏ, ବହେନ୍ ଲାଗି ଚିନ୍ତା ଗୁଟେ ଥିସି ଯେ ନିଜର୍ ବହେନ୍ କେନ୍ତା ବ୍ୟବହାର୍ ଦେବାରେ ତାର୍ ଭେନେଇ ସାଙ୍ଗେ ବେଲେ, ନାଇଁ ତ ଭେନେଇଟା ବୁଆ ସମାନେ ଜାନିଛେଁ। ଆଉ ବୁଆ ସମାନ ଭେନେଇଟା କାଁ ହେଲା ଯେ ନିଜର୍ ନୁ ବଡ଼୍ ଥିସି, ଆଉ ନାନୀଟା ମା ସମାନ ଏ ବେଲେ ହେଥିର୍ ଲାଗି ବୁଆ। ଯଦି ମୋର୍ କଥାଟା ଖରାପ୍ ଲାଗିଥିବା ବେଲେ ମାଫ୍ କରବ। ଆଉ କାଣା କହେମି, ଦୁଃଖ ଲାଗ୍ସି ମା ଘରେ ଥିବାଟା ହେଇଟେ, ଶାଲୀ ମାନକର୍ ଚିନ୍ତାରେ ବେଶୀ ଥିସନ୍ ଭେନେଇ ମାନେ। ଆଗକେ ଚାଲ ଦେଖମା ଭିଡିଓ କେନ୍ତା ଲାଗ୍ବା ଯେ। ନିକେ ହେଲେ ଦେଖ, ଖରାପ୍ ଲାଗୁଛେ। ତାର୍ ବାପା ସାଙ୍ଗେ ଆମେ କେଭେ ଝଗଡ଼ା ନାଇଁ ଲାଗୁଁ, ତାର୍ ମାଉସୀ ସାଙ୍ଗେ ହେଲେ ଯାଏସୁ ବୁଲି ନା ନିନି? ତୋର୍ କୀର୍ତ୍ତି ମା ସାଙ୍ଗେ ଯାଏସୁ କି ନି ବୁଲି ବୁଲା ହେଲେ, ବେଲେ ତୋର୍ ବାପା ସାଙ୍ଗେ? ମୋର୍ ବାପା ତ ତୋର୍ ସାଙ୍ଗେ ଝଗଡ଼ା ଲାଗଲେ ତ ଭଲ୍ ନାଇଁ ଲାଗ୍ଲା। ଭଲ୍ ନାଇଁ ଲାଗ୍ବାର୍। ସବୁ ତୋର୍ ମା ଲାଗି ରହୁଛେ ନା? କୀର୍ତ୍ତି, ତୋର୍ ମା ଲାଗି ନା? ତୋର୍ ମାଉସୀ ବେଲେ ତେ ମା କାଁ କହେସୁ? ମାଉସୀ କହେସୁ କି ମା କହେସୁ? କୀର୍ତ୍ତି ମା। ମା, ମା। କାଁ କହେସୁ ନିନି? ନାଇଁ ଜାନି। କୀର୍ତ୍ତି ମା କେ ନାଇଁ ଜାନି? କୀର୍ତ୍ତି ମା। କୀର୍ତ୍ତି ମା। ହଁ, କୀର୍ତ୍ତି ମା। କାଁ କହେସୁ ବେଟା? କୀର୍ତ୍ତି ମା କହେସୁ। ଦେଖଲୁ, ଇ ପାଲକେ ଜାନିଛେ। ତୁଇ ବେଲେ ମାଉସୀ କହୁଥିବୁ ନା? ନାଇଁ ତ। ଓହୋ। ମାଉସୀ ଏଇଠି ଥିବୁ। ମାଉସୀ ଅଛି କହେବୁ କହୁଛୁ। ଛୁଆମାନେ କାଁ ଜାନିଛନ୍, ଏଇ ବିଚରା ହସି ଦଉଛେ, ଖୁସ୍ରେ ଅଛେ। ମୁଇଁ ଆଉ ପ୍ରୀତିର୍ ବାପା ଟିକେ ଝଗଡ଼ା ଲାଗିଛୁଁ, ଦୁଇଟା ଛୁଆ ବେଲେ କାଁ ଝଗଡ଼ା ନାଇଁ ଲାଗବ? କାଣା କହେମା, ଦୁଃଖର୍ କଥା କାହାକେ କହେମା? ଟୁକେଲ୍ ଜିନ୍ଦଗି ଥି ତ ହେଇଟା ଜୀବନ୍ ନିଜର୍ ଉପରେ ସବୁ ରହେଲା। ନିଜେ ଛୁଆମାନକୁ ଦେଖିକରି ଭଲ୍ ଥିବ ବେଲେ ଭଲ୍ ଏ। ଆଉ ଚାଲ ପ୍ରୀତିର୍ ବାପାକେ ଡାକମା। ଦେଖ, ସେ ନାଇଁ ଜାନି, ଯେନ୍ଟା ହେଲେ ସେ ତାର୍ ହିସାବେ କରୁଛେ। ଆଉ ପ୍ରୀତିର୍ ବାପା ଘରକୁ ଡାକମା ଚାଲ, ଆଉ ତାର୍ କୀର୍ତ୍ତି ମା କେ ହେଲେ ଡାକମା, ପ୍ରୀତି ନିନିର ତାର୍ କୀର୍ତ୍ତି ମା କେ। ଆଉ ଆଗ୍ କ୍ୟାମେରା ଥି ଇଟା ମୁଇଁ କହୁଛେଁ, ପଛ୍ କ୍ୟାମେରା କର୍ମା ଚାଲ। ଦୁଃଖ ତ ଲାଗୁଛେ, ଲେକିନ୍ ମୋର୍ ବହେନ୍ ଏ, କାଁ କର୍ମା, କାଣା କହେମା, ବହେନ୍ ଏ, ସେଟା ସାନ୍ ବହେନ୍ ଏ ମୋର୍ନୁ। ବୋଲେ ଚାଲ ଦେଖମା, ପଛ୍ କ୍ୟାମେରା କରସି। ଆସ ଗୋ, ତାର୍ ମା କେ ଆଉ ତମେ ଆସ। ହାଏ, ଆମେ ଆସିଗଲୁ ଘରକେ। ଇଟା ପ୍ରୀତି ଆଉ ତନ୍ବୀର ନ୍ୟୁ ମମି। New mummy, technology ଦେଖ। ଟେକ୍ନୋଲୋଜି। ଏ ମା ନା, ଇ ତୋତେ କାଁ ବୋଲବା? ମା, କାଁ କହେବା? ମା କହେବା। ନିନି, ନାଇଁ, ତୁଇ ତାହାକେ କାଁ କହେବୁ? ମା। ହଁ, କାଁ କହେବା ତୋତେ କୀର୍ତ୍ତି? ମା କହେବା ତନ୍ବୀ। ଆର୍ ନୂଆ ମା ଇଟା ଆନିଛେଁ, ଫେନ୍ ଆଇଛୁଁ ଆମେ। ଆର୍ ନୂଆ ମା, ଯାକେ ମୋର୍ ଭିଡିଓ ଦେଖିକରି ସେ ପଲେଇ ଆଉଛେ। ଆଉ ଘରେ ରହେବାର୍ କେ ମନ୍ ନାଇଁ କରବାର୍ ସେ। ଆମର୍ ପଡ଼ାରେ ଆନ୍ତା ଲାଗେଲେସର ବହେନ୍ ଗୁଟେ, ତାମାନେ ମୋର୍ କାକାର ଝି ଏ, ଇଟା ସାନ୍ ଅଛେ, ବହୁତ ଲାଗେଲେସର ଦୂରର୍ ଲେଖେ, ପାସର୍ ଗେଲେ ତାକର୍ ଘର୍ ପାସେ ଅଛେ, ଲେକିନ୍ ଦୂରର୍ ରିଶ୍ତେଦାର ନା। ହଁ, ଏଟା ଛୁଆ ମାନଙ୍କର 2 ନମ୍ବର ମମି। ହଁ, ଛୁଆ ମାନଙ୍କର 2 ନମ୍ବର ମମି। ବେଲେ କିନି, ସେ କିନି ତାର୍ ଭେନେଇ କେ ବହୁତ ସଉକ କରସି। ଆମର୍ ଆଉ ଗୁଟେ ଚ୍ୟାନେଲ ଅଛେ, କହିଦେବ ଚ୍ୟାନେଲ ନା? ମନୋଜ ନମିତା ବ୍ଲଗ। ହଁ, ସେଥିରର୍ କିନି ତାପନେ ଗାନା ଗୁଟେ ଗେଇଛନ୍, ଏକଲା ଅଛନ୍ ବେଲେ ସେ ଭିଡିଓ କେ ଦେଖି ଦେଖି ନ ସେ ତାକି ମୁଇଁ ଭେନେଇ ନ ଯିମି। କାହାର ଭିଡିଓ ଦେଖସୁ ରେ? ଏ କୀର୍ତ୍ତି? କାହାର ଭିଡିଓ ଦେଖସୁ? କାହାର ଭିଡିଓ ଦେଖସୁ କହିଦେ। ଭେନେଇର, ଦେଖଲା ଛୋଟିଆ ଫ୍ରେଣ୍ଡ ତୁମର। ମୋର୍ ଭିଡିଓ ଖାଲି ଦେଖସି ଜହ। ହଁ, ଯାହାର ମୋବାଇଲ ଧରଲେ ହେଲେ କିନି, ସେ ତାକର ମୋବାଇଲ, ତାକରଟା ଜହ ଦେଖସି। ହଁ, ସେ ଭିଡିଓ ଦେଖସି, ଆଉ ଦେଖ। ଯେ ମୁଇଁ ଏକଲା ଅଛେ କିନି। କେନ୍ଟା ଦେଖସୁ, ଏ କୀର୍ତ୍ତି, କେନ୍ଟା ଦେଖସୁ? କେନ୍ଟା ଦେଖସୁ ନା? ହେଁ? କେନ୍ଟା ଦେଖସୁ? ହେଁ? ଆଉ ଦେଖ, ଇ ଭିଡିଓ ମୁଇଁ ବନେଇଛେ ଏକଲା କିନି। ବୋଇଲେ ସେଟା ଦେଖୁଛେ। ମନ ଧ୍ୟାନ କରି ମୋର୍ ବହେନ। ତାକର ମୋବାଇଲ ବି ଦେଖସି ଇଟା। ଆଉ ଯଦି ବି ମୋର୍ କଥାଟା ଟିକେ ଖରାପ ଲାଗିଥିବା ବେଲେ ସରି, ଏଟା ଫେନ୍ କରବାର୍ ଲାଗି, କମେଡି କରବାର୍ ଲାଗି। ଆଉ ଭଲ୍ ଲାଗବା ବୋଲିକରି 2-3 ଦିନ ହେଲାନ କିନି ଭିଡିଓ ନୁହେଁ ଦଉଁ। ବେଲେ ହେଥିର୍ ଲାଗି ହେଲେ ଟିକେ ମୋର୍ ବହେନ ଆସଲା ବେଲେ ଦେଖୁ ତ, ଇଦି ଦେଖ ତ, କୀର୍ତ୍ତି, ଇଦି ଦେଖ, ହାଏ କହିଦେ। ହାଏ, ମୁଇଁ ଭେନେଇ ନ ପଲେଇ ଆଇଲି କହିଦେ। ଝି ଦେ ରେ ତୋର୍ ଭେନେଇ। ଭାତ ଟିକେ ରାନ୍ଧବୁ, ହେଁ? ଏ ନୂଆଖାଇ ଥି କାଣା ଖାଇଲ କହିଦେ। ନୂଆଖାଇ ଥି କାଣା ଖାଇଲୁ ରେ? ହେଟା ମାଖମି ବୋଲୁ। ମାମା, ଆଉ ପାତୁନ ଖାଇଲ କିନି? ଦାଏଲ୍ ରାନ୍ଧିଥିଲେ ମାନେ। ଦାଏଲ୍ ରାନ୍ଧିଥିଲେ ପୁରା, ମାନେ ଦେଖ ଛୋଟିଆ ଛୁଆ ଗୁଟେ ଦାଏଲ୍ ରାନ୍ଧିଥିଲେ। ଆମର୍ ଘରକେ ଆଇତୁ କିନି ତୁଇ? ହେନ୍ତା ମାଖମି କହୁଛେ, ମେହେନ୍ଦି ମାଖୁଛନ୍ ପ୍ରୀତି ଆଉ ତନ୍ବୀ ନିନି ବେଲେ ସେ ମାଖମି କହୁଛେ। ମଖେଇ ଦେବ ରେ ମେହେନ୍ଦି। ଆଉ ତମେ ମଖେଇ ଦିଅ, ତୁମର ମ୍ୟାଡମ ଏ। ଦେଖ ତ ଏ କୀର୍ତ୍ତି, ତୋର ଭେନେଇ କେ ମଖେଇ ଦେଖ। ମୁଇଁ ମଖେଇ ଦେମି। ଭେନେଇ କହିଦେ ତ। ଏ ଭେନେଇ। ମଖେଇ ଦେମି, ହେ? ଏ ଭେନେଇ। ବହୁତ ତୁମର ଫ୍ୟାନ୍ ଏ ଗୋ। ବାଏ ବାଏ କହିଦେ। ବାଏ ବାଏ କହିଦେ। Bye bye.